Hello friends, good morning. ସମସ୍ତଙ୍କୁ ମୋର୍ ଜୁହାର। ସ୍ୱାଗତ କରୁଛେଁ ମୋର୍ ୟୁଟ୍ୟୁବ୍ ଚ୍ୟାନେଲ୍କେ। ଆଜିକା ଦିନ ହେଇଗଲାନ ଶୁକ୍ରବାର, ଆଉ ଇଟା ଦେଖୁନ୍, ଆମେ ସକାଲୁ ବାହାରି ଗଲୁନ ଧନ ସାଙ୍ଗେ। ଆଉ ଦୁଇ ମା ପୁଅ ଖାଲି ଯାଉଛୁଁ, ତାର୍ ବାପା ଯାଇଛନ୍ ଡ୍ୟୁଟି। ଆଉ ଆମର୍ ଆଦିତ୍ୟ କିନି ହଷ୍ଟେଲ୍ ଭାଗଲା। ତ ଇଟା ମୋର୍ ମାମୁଁ ଘର୍ ଟିକେ ବାହାରିଛୁଁ ଇଟା ଯିବାର୍ ଲାଗି। ଆଉ ଭିଡ଼ିଓକେ ଫିର୍ କଣ୍ଟିନ୍ୟୁ କରୁନ୍, ଆଉ ସେନେ ଯେନ୍ତା ହେବା, ମୁଇଁ ଯେନ୍ତା ହେବା ଟିକେ ଟିକେ ଦେଖାବି ଭିଡ଼ିଓକେ। ଆଉ ଭିଡ଼ିଓ ଯଦି ଭଲ୍ ଲାଗ୍ବା, ଲାଇକ୍ ସେୟାର କରିଦେବେ। ଯେ ଚ୍ୟାନେଲ୍ ନେ ନୂଆ ଆସନ୍, ପ୍ଲିଜ୍ ସବସ୍କ୍ରାଇବ୍ ଟିକେ କରିଦେବେ। ତ ଇଟା ଆମେ ବାହାରି ଗଲୁନ, ଆଉ ଆଜି ଫିର୍ ବାଦଲିଆ ବାଦଲିଆ କରୁଛେ, ବହୁତ ବଢ଼ିଆ ଅଛେ, ବାଦଲିଆ ପାଗ ଟିକେ କରୁଛେ ଯେ। ଆଉ ନାହେଲେ ବାଦଲିଆ କଲେ ବି ବହୁତ ଗରମ ଲାଗୁଛେ, ଝାଲ ତ ଏକ ଦଗିଆ ବାହାରୁଛେ। ତ ଦେଖମା ଫିର୍, ଧନକେ ଦେଖୁନ୍ କେତେ ବଦମାସ ହଉଛେ ଯେ। Hello guys. ଏତ୍କି ବଦମାସ ହେଲେ କି। Hello, hello guys, hello guys, hello guys, hello. ଏଇଟା ପହଞ୍ଚି ଆସ୍ଲୁ, ଦେଖୁନ୍, ମୋର୍ ମାମୁଁ ଘରର୍ ଗାଁ ବେଲପାହାଡ଼। ଆଉ ଏଇଟା ଗୁମାଡ୍ରା ଯିବାର୍ ଲାଗି ରାସ୍ତା, ଆଉ ମୋର୍ ମାମୁଁ ଘରର୍ ଗାଁ ହଉଛେ ଗୁମାଡ୍ରା, ଆଉ ବେଲପାହାଡ଼ ଗୁମାଡ୍ରା ଲାଗିଛେ। ଆଉ ଇଟା ପହଞ୍ଚି ଆସ୍ଲୁ ମୋର୍ ମାମୁଁ ଘରର୍ ଘରକେ। ଆଉ ଇଟା ଧନ କିନି ଶୁଇ ପଡ଼ିଥିଲା, ଇଟା ଶୁଇକିରି ଇଟା ତାକେ ଉଠାଲି, ଆଉ ବେଗଲି ଯାଉଥିଲା, ଇଟା ଶୁଇଥିଲା ଯେ। ତ କିନି ବାଟେ କିନି ବହୁତ୍ ପୁରା ହଇରାଣ କରିଛେ ଗାଡ଼ିଥି। ପୁରା ଯେତେବେଲେ ଦେଖିଲେ ଖାଲି ବାନ୍ତି ଲାଗୁଛେ ବୋଲେ ତାକେ ଉତରେ ବେଲେ କିନି ବାନ୍ତି ନି କରେ ବୋଲେ। ଆଉ ହେନ୍ତା କରି କରି କିନି ବାଟ ଯାକେ ତାକେ ଅଟକାତେ ଲାଗଲୁ, ଲାଷ୍ଟକେ ଗାଡ଼ି ନେନ ବାନ୍ତି କରି ପକାଲା। ଆଉ ଇଟା ଦେଖୁନ୍, ମୋର୍ ମାଉସୀ, ମୋର୍ ବାମରାର ମାଉସୀ ଫିର୍ ଆଇଛେ, ଆଉ ମୋର୍ ସବିତା ମାଉସୀ ଆଉ ମୋର୍ ମା ଫିର୍ ଆଇଛନ୍। ଆଉ ଇଟା ସମସ୍ତେ ଦେଖୁନ୍ ଧନକେ କେନ୍ତା ୱେଲକମ୍ କରୁଛନ୍। ସମସ୍ତେ ଇଟା କିନି କାଣା ଦେମୁ ବୋଇଲେ ଇଟା ଫୁଲ୍ ମାନେ ଧରିକିରି ଆଇଛନ୍। ବେଲେ କିନି ଧନ ଶୁଇ ପଡ଼ିଥିଲା, ବେଲେ କିନି ସେ କିନି କାଣା ଏନ୍ତା କରୁଛନ୍ ବୋଲିକିନି ସେ କିନି ପୁରା ବେକଲେଇ ବାଗି ଯାଉଥିଲା, କିଛି କରି ନି, କହି ବି ନି ପାରୁଥାଇ। ବେଲେ ତାକେ କିନି ସମସ୍ତେ ଇଟା ଧର୍ ଧର୍ ବୋଲୁଛନ୍। ବେଲେ ମୁଇଁ ଫିର୍ କହେଲି, ଇଟା ବାଟ ଯାଇକିରି ବାନ୍ତି କରତେ ଲାଗିଛେ ଆଉ ଶୁଇଛେ କିନି, ହେଥିର୍ ଲାଗି ଜାନି ନି ପାରବାର୍, କାଁ ହେଲା ଯେ ମତେ ଏନ୍ତା ଦଉଛନ୍ ବୋଲି କହୁଛେ। ତ ଇଟା ମାଉସୀ କିନି, ସବିତା ମାଉସୀ ଦିହେଁ କିନି ମୂଲେ ଭଲ୍ ନି ଥାଇ ତାର୍। ବେଲେ ଇଟା ସମସ୍ତେ ଆସିଛନ୍, ମୋର୍ ମା, ମୋର୍ ମାଉସୀ ଘରେ ସମସ୍ତେ। ବେଲେ ଇଟା ମୁଇଁ ଫିର୍ ଇଟା ଆସିଥିଲି, ଇଟା 2 ଦିନ୍ ରହେବି ମୋର୍ ମାଉସୀ ସାଙ୍ଗେ ବୋଲିକିରି। ଆଉ ମୋର୍ ମାମୁଁ ବି କିନି ଖରାପ୍ ହେଲା ଦିନୁ କିନି ମୁଇଁ ନି ଆଇଥିନ। ଇଟା ବର୍ଷେ ହେଇଗଲା ମୋର୍ ମାମୁଁ ବି କେ ଖରାପ୍ ହେବାର୍। ଇଟା ଏନ୍ତା ମାନିଲେ କିନି ମୋର୍ ମାମୁଁ ବି ସମସ୍ତଙ୍କୁ ଛାଡ଼ିକିରି ପଲାଲା। ଆଉ ଇଟା ତାକେ ବର୍ଷେ ହେଲା, ଆଉ ଜନା ନି ପଡ଼ବାର୍, ପୁରା ବରଷଟେ ପାଇଗଲାନ। ଆଉ ମୋର୍ ମାମୁଁ ବିର୍ କାମ୍ ବେଲେ ଯେନ୍ ଆଇଥିଲି, ଆଉ ମୁଇଁ ଏଇଠାନ୍ ଘରକେ ନି ଆଇଥିନ, ବରଷଟେ ପୁରା ହେଇଯାଇଥିଲାନ। ବେଲେ ମୋର୍ ମାଉସୀର୍ ଦିହେଁ ମୂଲେ ଭଲ୍ ନି ବେଲେ ଇଟା ଆଇଛେଁ 2 ଦିନ୍ ରହେବି ବୋଲିକିରି ମୋର୍ ମାଉସୀ ସାଙ୍ଗେ, ଆଉ ମୋର୍ ମାଉସୀକେ ବି ଭଲ୍ ଲାଗ୍ବା ବୋଲିକିରି। ଆଉ ଦାଦା, ଏ ମାମା, ବାବା। ମାମା, ବାବା ଦେ। ଆ ଦେଖିଦେବି, ଆ ଦେଖିଦେବି। ଜୋତା ଦେ ତ ଗୋଟେ, ଜୋତା। ଏଟା ଆସ୍ଲି ଘରକେ କିନି, ମୋର୍ ମାମୁଁ ଦାଦାର୍ ଫଟୋଟା ଏନ୍ତା ଥିଲା ବେଲେ କିନି ମତେ ଦେଖଲି କି ମୁଟେ ଭଲ୍ ଲାଗଲାନି। ଆଉ ଏଟା ତାକର୍ ପାସ୍କେ ଏଟା ଗଲି ମୁଇଁ, ବେଲେ ଏଟା ଧନ ପଚରଉଥିଲା କି ମମି ଟା କିଏ ଅନ୍ ବୋଲି। ବେଲେ ଏଟା ତାକେ କହେଲି ଏଟା ମାମା ଆଉ ବାବା ଅନ୍ ବୋଲିକିରି। ଆଉ ନମସ୍କାର କରିଦେ ତ ବେଟା ବୋଇଲି ଯେ କିନି ଡରିଗଲା, ନି କଲା ନମସ୍କାର। ଆଉ ଫୁଲମାଲ୍ ମୁଲି ଏନ୍ତା ଉଲ୍ହା ହେଇଛେ କିନି, ବେଲେ ସେ କିନି ଡରିଗଲା। ତ ଏଇଟା ମୁଇଁ ମା ଘରେ କିନି କାଲିଠାନୁ ଆସ୍ଲେନ, ମା ଆଉ ମାଉସୀ କରିକି। ଆଉ ଆଜିକା ଏଇଟା କିନି ମାଉସୀ କିନି କାର୍ ଏଟା ବଟେଇ ଦେଇଥିଲା। ମୁଇଁ କିନି ବସ୍ ଥି ଯିବି ବୋଲିକିରି କହେଲି ବେଲେ ମାଉସୀ କହେଲା, ଏଟା ବସ୍ ଥି କାଞ୍ଜେ ଆସ୍ବୁ, ମୁଇଁ ଗାଡ଼ି ବଟେଇ ଦଉଛେଁ, ଆସ୍ବୁ ବୋଲିକିରି। ତ ଏଟା ଧନ ଆଉ ମୁଇଁ କିନି ଏଟା ଆସ୍ଲୁ। ଆଉ ତାର୍ ବାପା କିନି ଡ୍ୟୁଟି ଗଲେ, ତାକର୍ ଲାଗି ରନ୍ଧା ବଢ଼ା ସବୁ ସକାଲୁ କରିଦେଲି, ଟିଫିନ୍ ଟୁଫୁନା ତାକର୍ ଲାଗି। ଆଉ ମୁଇଁ ଏଟା ଆମେ ବାହାରି ବୁରା କିରି ଆସ୍ଲୁ ବେଲେ 9 ବଜି ଯାଇଥିଲାନ। ଆଉ ଆଇଲୁ ବେଲେ ଘରକେ ଇଟା ମା ଘରେ ଇଟା ଚନା ଝୁଲ୍ ଆଉ ମୁଢ଼ି କିରି ସମସ୍ତେ ଖାଇଥିଲେ। ଆଉ ମୋର୍ ଲାଗି ଇଟା ଧନ କିନି ବହୁତଟେ ଖାଏସି ଚନା ମୁଢ଼ି, ବେଲେ ଏଟା ଚନା ଝୁଲ୍ ରଖିଦେଇଥାଉଁ, ଆସ୍ଲେ ଖାଏସି ସେ ଛୁଆଟା ବୋଲିକିରି। ତ ଇଟା ଖାଇ ପକ ଦୁଇ ମା ପୁଅ ଯୁଡ଼େ ଲେଖା ବୋଇଲେ ଇଟା। ବେଲେ କିନି ମତେ ବି ବହୁତ୍ ଭଲ୍ ଲାଗ୍ସି ଚନା ମୁଢ଼ି ଖାଏବାର୍ ଲାଗି। ତ ଇଟା ଧନକେ ଖୁଏଇଦେଲି ମୁଇଁ, ଆଉ ମୁଇଁ ଫେର୍ ଖାଇ ପକାଲି। ଆଉ ଟାଇମ୍ ହେଇଥିଲା 10:30, ବେଲେ ଏଛନୁ କେନେ ଭାତ୍ ଖାଏମା ଯେ, 1 ବଜଲେ ତ ଭାତ୍ ଖାଏମା। ଆଉ ଖାଇ ପକ ଯୁଡ଼େ ଲେଖା ଏଟା କହେଲେ। ଆଉ ଏଟା ବାଦାମ୍ ଫିର୍ ସିଆଡ଼େ ସିଝେଇଥିଲେ ବେଲେ କିନି ମୋର୍ ମାଉସୀ ଏଟା ଫିର୍ ଗଲା, ବାଦାମ୍ ଯୁଡ଼େ ଫିର୍ ଆନ୍ଲା, ଏଟା ସିଝାଲା ବାଦାମ୍। ଆଉ ସେ ବାଦାମଟା ନା ଏତେ ବହୁତ୍ ଟେଷ୍ଟ ଲାଗୁଥିଲା ଯେ କିନି, ପୁରା ଭିତରେ ବାଦାମ୍ ଗୁଡ଼ାକ ବାହାରିଥିଲା ଯେ କିନି ବହୁତ୍ ବଡ଼୍ ବଡ଼୍ ବାଦାମ୍ ପୁରା, ଗୁଟେ ବାଦାମ୍ କିନି ପୁରା ଦୁଇ ଦୁଇଟା ହେବା। ଆଉ ବହୁତ୍ ବଢ଼ିଆ ବି ଲାଗୁଥିଲା ସେ ବାଦାମ୍। ଆଉ ଇଟା ଦେଖୁନ୍, ସନ୍ଧ୍ୟା ବେଲେ ଇଟା ଭଜା ବସେଇଛେଁ ମୁଇଁ। ଆଉ ଇଟା ମା ଘରେ କିନି ସମସ୍ତେ କହେଲେ କି ଯା ଭଜା ଟିକେ ତୁଇ ଭାଜ୍ବୁ ବୋଲିକିରି, ଆଉ ବାକିଟା ଆମେ କର୍ମୁ ନ ବୋଲିକିରି, ବୋଇଲେ ଏଟା ମୁଇଁ ଇଟା କୁନ୍ଦୁରୁ ଭଜା ଟିକେ ବସେଇଛେଁ। ଆଉ ଇଟା ମୁଇଁ ଭଜାକେ ଲଗେଇ ଦେଇଥିଲି, ଆଉ ଇଟା ଫେର୍ ଆଇଛେଁ, ଇଟା ଆଘନୁ ବସେଇ ଦେଇଥିଲି ନ, ଇଟା ଘାଣ୍ଟବାର୍ ଲାଗି ଟିକେ ଆଇଛେଁ। ଆଉ ସେନୁ ଯିମା ଫିର୍ ବାହାରକେ। ତ ଭିଡ଼ିଓକେ ଫିର୍ କଣ୍ଟିନ୍ୟୁ କରୁଥାନ୍। ଆଉ ଭିଡ଼ିଓ ଯଦି ଭଲ୍ ଲାଗ୍ବା, ଲାଇକ୍ ସେୟାର କରିଦେବେ। ଯେ ଚ୍ୟାନେଲ୍ରେ ନୂଆ ଅଛନ୍, ପ୍ଲିଜ୍ ସବସ୍କ୍ରାଇବ୍ କରିଦେବେ। ତ ଇଟା ଦେଖୁନ୍, ରନ୍ଧା ଘରର୍ ଆଡ଼ୁ ଝରକା, ଆଉ ବହୁତ୍ ବଢ଼ିଆ ବି ଲାଗ୍ସି। ଟାଉନ୍ ପାଖରେ କିନି ପାଖେ ପୁରା ଅଛେ ଷ୍ଟାଡିୟମ୍ ଫୁଟବଲ୍ ଖେଲବାର୍ ଲାଗି। ଆଉ ଇଟା ଦେଖୁନ୍, ଆମେ ବାହାରକେ ମୁଇଁ ଟିକେ ଯାଉଛେଁ। ଏଇନେ ମୋର୍ ମାଉସୀ ଶୁଇ ପଡ଼ିଛେ ସେଠାନେ, ମୋର୍ ବାମରାର୍ ମାଉସୀ। ଆଉ ଇଆଡ଼େ ମୋର୍ ସବିତା ମାଉସୀ ଘରେ ଇଟା ବାହାରେ ବଇଛନ୍, ଧନ ଫିର୍ ବଇଛେ। ଆଉ ମୋର୍ ମାଉସୀ କିନି ବହୁତ୍ଟେ ଶୁଖିଗଲା, ପୁରା ଜରେ ପଡ଼ିଗଲା ଯେ କେତନି ପୁରା ତାର୍ ଦିହେଁ ଜର୍ ଜୁରା ହେଇକିରି ପୁରା କେତନି ଶୁଖିଯାଇଛେ, କିଛି ଖାଏଲାନି ପିଇଲାନି। ଆଉ ବାନ୍ତି ଫିର୍ ହେଇଗଲା କିନି ବେଲେ ବହୁତ୍ଟେ ଶୁଖିଯାଇଛେ। ଆଉ ଯାଇଥିଲା ଆମର୍ ଘରକେ ବେଲେ କିନି ପୁରା କେତେ ସୁନ୍ଦର୍ ଦିଶୁଥିଲା, ପୁରା ବହୁତ୍ ସେ ଶୁଖିଯାଇଛେ। ତ ଇଟା ଧନ ଫିର୍ ବସିଛେ ଇଟା ବାହାରେ, ତାକର୍ ମୋର୍ ମାଉସୀର୍ ମୋବାଇଲ୍ ଇଟା ବସିକିରି ଦେଖୁଛନ୍। ଆଉ ବାହାରଟା କିନି ବହୁତ୍ ବଢ଼ିଆ ଫିଲ୍ ଲାଗୁଥିଲା, ବାହାରଟେ ଗଛଟେ ଅଛେ କିନି ବେଲେ ବଢ଼ିଆ ଲାଗ୍ସି। ଆଉ ଇଟା ଦେଖୁନ୍, ନେକ୍ସଟ ଡେ ଦିନର୍ ସକାଲର୍ ଭିଡ଼ିଓ। ଇଟା ସକାଲୁ କିନି 6 ନି ବଜିତେନ, ଇଟା ମୋର୍ ମା ଆଉ ବାମରାର୍ ମୋର୍ ଭଉଣୀ ଆସିକିରି ବାହାରି ଗଲେନ ଘରକେ ଯିବାର୍ ଲାଗି। ଆଉ ଇଟା କିନି ଆମକୁ ଇଟା, ମୁଇଁ ଟିକେ ଇଟା ସମସ୍ତଙ୍କୁ ଇଟା ଭିଡ଼ିଓ ଟିକେ ଟିକେ କରିଦେଇଛେଁ ବୋଲୁନ୍, ଯାଉଛେଁ ବେଲେ। ଆଉ ଇଟା ବାହାରି ଗଲେ ଦେଖୁନ୍ ଦୁଇ ବହେନ୍, ଆଉ ଦୁଇ ଜଣ ଯିବେ ଝାରସୁଗୁଡ଼ା ତକ୍ ସାଙ୍ଗେ। ଆଉ ଝାରସୁଗୁଡ଼ାନେ ମୋର୍ ମାଉସୀ ଯିବା ଟ୍ରେନ୍ ଥି ବାମରାକେ, ଆଉ ମୋର୍ ମା ଯିବେ ସମ୍ବଲପୁରନୁ ପଡ଼ିଆବାହାଲ, ସମ୍ବଲପୁର ବସ୍ ଧରବେ ଝାରସୁଗୁଡ଼ାନୁ। ତ ଇଟା ଦୁଇ ଜଣ କିନି ଯିବେ। ଇଟା 6 ନି ବଜିତେନ, 6 ବଜେ ବସ୍ ଅଛେ, ଗୁମାରାନୁ ବାହାରବା ବସ୍। ତ ତାପରେ ଏଟା ଗଲି ଆଉ କିନି ଫେର୍ ଏଛନୁ କେତେ କାଣା କର୍ମୁ ବେଲୁ, ଆଉ ଫେର୍ ଟିକେ ଟିକେ ମାଉସୀ ସାଙ୍ଗେ ଶୁଇଦେଲୁ 7 ବଜେ ତକ୍। ଆଉ ସେନୁ ଏଟା ଉଠିକିରି ମୁଇଁ ଚାଉଲ୍କେ ଏଟା ପିସାଲି। ଆଉ ଧନକେ ଏଟା ବ୍ରସ୍ ଫୁର୍ସା ଟିକେ କରିକିରି ଏଟା ମୁଇଁ ତାର୍ ଲାଗି ଚକେଲ୍ ଟିକେ ବନେଇଦେଲି। ସେ ଖାଏଲାନ ତାପରେ ଆଉ ଏଟା ମାଉସୀ ଲାଗି ଆଉ ମୋର୍ ଲାଗି ବନାବି ମୁଇଁ। ତ କିନି ଏଟା ରୁଟି କିନି ରାତି କିନି ମାଉସୀ ଲାଗି ରୁଟି ବନାଲି ବେଲେ କିନି, ସେକଲି ବେଲେ ମୁଇଁ ଜାନିନି, ସେ ଛୋଟ୍ ତାୱାଟା କିନି ବହୁତ୍ଟେ ଲଟ୍କଲା। ବେଲେ ଭାବଲି ଇଥି ବନେଇ ଦେଖ୍ସି ତ ବୋଲିକିରି। ଆଉ ଇଥି ରୁଟିକେ ବନେଇଦେଲି କିନି ବେଲେ ଚକେଲ୍ ମୁଲ୍ହେ ଉତ୍କବାର୍ ନି। କେତେ ସୁନ୍ଦର୍ ଚକେଲ୍ ଉତ୍କସି ଇଥି ନାହେଲେ। ତ କିନି ଯେତେକିରି ମୁଇଁ ବନେଇ ଦେଖିଲି କିନି ମୁଲ୍ହେ ଚକେଲ୍ ଉତ୍କଲାନି, ଖଣ୍ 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 ହେଇଯାଉଥିଲା ଯେତେବେଲେ ମୁଇଁ ଉତ୍କାଲି। ତ ଦେଖ୍ବେ କେନ୍ତା ଚକେଲ୍ଟା ମୋର୍ ପୁରା ସବୁ ଖଣ୍ ଖଣ୍ ହେଇଯାଇଛେ। ତ ଦେଖୁନ୍, ଏଟା ଏନ୍ତାକରି ହେଇଯାଇଛେ ମୋର୍ ଚକେଲ୍ ପିଠା। ଲାଗିଲେ କିନି ବହୁତ୍ ବଢ଼ିଆ ବି ଲାଗୁଥିଲା, ଖଣ୍ ଖଣ୍ ହେଲେ ବି କିନି ଭଲ୍ ଲାଗ୍ସି। ଆମର୍ ଆଦିତ୍ୟର ତ ବେଶୀ ପସନ୍ଦ ଏନ୍ତା ଖଣ୍ ଖଣ୍ ଚକେଲ୍। ତ କିନି ଏନ୍ତା ଏନ୍ତା ହଉଛେ ଗୋ ମାଉସୀ ବୋଇଲି ବେଲେ କିନି କିଛି ନାଇଁ ହୁଏ, ଆନ୍ ଖାଇଦେମା ବୋଲିକିରି। ଆଉ କାଲିର ବି ଚନା ଝୋଲ୍ ଥିଲା ବେଲେ କିନି ଚନା ଝୋଲ୍ ଥି ବୁଥି ବୁଥି ଖାଇଦେମୁ ଏଟା ଚକେଲ୍କେ। ତ ଏନ୍ତାକରି ହଉଥିଲା ଆଉ ଏଟା। ଆଉ ଏଇଟା ଧନ ଦେଖୁନ୍ ମୋବାଇଲ୍ ଦେଖୁଛେ ଏଟା। ଆମର୍ ମାଉସୀ ସାଙ୍ଗେ କିନି ଦେଖ ଏନ୍ତା ବସିଛେ ନ ତାର୍ ପାଖେ, ଆଉ ତାର୍ ସାଙ୍ଗେ ଏଟା ମୋବାଇଲ୍ ଦେଖୁଛେ। ଆଉ ଇଆଡ଼େ ଦେଖୁନ୍, ଦିପହରିଆ ମୁଇଁ କିଛି ଭିଡ଼ିଓ ଫିର୍ ନି କରି। ଆଉ ଏଇଟା ଆମେ ଭାତ୍ ଖାଇବାର୍ ଲାଗି ଏଇଟା ବସିଗଲୁନ। ଟାଇମ୍ ହେଇଯାଇଥିଲା ନ, 1 ବଜିଥିଲା କି 1:10 କେତେ ହେଇଥିଲା। ଆଉ ଇଟା ମାଉସୀ ମୁଇଁ ଇଟା ଧନ କିନି ଖାଇସାରିଦେଲାନ, ତାକେ ଆଗ ଖୁଏଇଦେଲି ଭାତ୍। ଆଉ ସେ କିନି ଯେନ୍ଟା ହେଲେ ଉବୁଡ଼୍ ଜୁବୁଡ଼୍ ଖାଇ ଦଉଛେ ନ, ଆଉ ଭାତ୍ଟା ଜହ ଖାଏବାନି, ଯୁଡ଼େ ନ ଖାଉଛେ, ତାକେ ଜବରଦସ୍ତି ମୁଇଁ ଇଟା ଖୁଆଲି। ଆଉ ଇଟା ଦେଖୁନ୍, ମାଛ୍ ଭଜା ହେଇଛେ, ଛତି କିନି ସନ୍ଥଲି ଦେଇଛୁଁ ତେଲେ। ଆଉ ସିଆଡ଼େ ଟୋଲ୍ ଭଜା ଫିର୍ ଅଛେ, ଆଉ ଝୁରି, କଞ୍ଚା ଝୁରି ଆଉ ହେଣ୍ଡୁଆ ଟମାଟର୍ କି ଚୁରଚୁଟେଇଛୁଁ। ଆଉ ଝୁରିକେ କିନି ତେଲେ ଫିର୍ କଡ଼ା କରି ଭଜା କରିଛୁଁ। ଆଉ ଆମ୍ କାଟିଛୁଁ ଏଟା। ଆଉ କାଲିରର୍ ଭଜା ବି ଥିଲା, କୁନ୍ଦୁରୁ ଭଜା, ଏନ୍ତାକରି ମିଶେଇକିରି ସବୁ ଇଟା ଖାଇଦଉଛୁଁ। ଆଉ ଭିଡ଼ିଓକେ ଫିର୍ ଏତ୍କି ଥି ଏଣ୍ଡ କରୁଛେଁ, ରହିଲି, ଜୁହାର, ଟାଟା।